ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କ କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆର୍ ଫିର୍ ଗୁଟେ ନୂଆ ଭିଡ଼ିଓକେ। ଇଟା ଥିଲା ମା ଘରର୍ ଭିଡ଼ିଓ। ଆଉ ଇଟା ସକାଲୁ କିନି ମୁଇଁ ଉଠିକିରି ହେଟା ଚାହା, ଗାଧି ଫାଧିକିରି ମୋର୍ ସବୁ କାମ୍ ସାରିକିରି ଚାହା ବି ବନେଇ ସାରିଥିନି ଆଉ ପକୁଡ଼ି ଟିକେ ବନଉଥିନି। ଆଉ ହେନ୍ତା ସାଙ୍ଗମାନେ ସାଙ୍ଗେ ଥାଉନ୍, ସପୋର୍ଟ କରୁଥାଉନ୍, ଲାଇକ୍, କମେଣ୍ଟ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କୁ ସେୟାର କରବେ। ଆଉ କମେଣ୍ଟ ଗୁଟେ ଗୁଟେ କରୁଥିବେ, ଯେନ୍ତାକି ସାଙ୍ଗେ ଅଛନ୍ ବାଗିର୍ ଲାଗୁଥିବା। ଆପଣମାନଙ୍କର ସପୋର୍ଟ ନିହାତି ଦରକାର, ନିହାତି ଦରକାର। ସପୋର୍ଟ ନାଇଁ ହେଲେ ବିଲକୁଲ କିଏ ବି ଆଗକେ ଯାଇ ନାଇଁ ପାରନ୍। ତ ଇହାଦେ ମୋର୍ ଏଇଟା ପକଡ଼ି ଛନା ଚାଲିଛେ, ଆଉ ଟାଇମ୍ ହେଇଛେ ଇହାଦେ 7:30। ଆଉ ପକଡ଼ି ଟିକେ ଛାନମି ବୋଇଲେ ଜଲ୍ଦି ଟିକେ ବାପା ବି ଖାଇକରି ଯିବେ, ଆଉ ତାପରେ ତାକର୍ ଲାଗି ଭାତ୍ ଭୁତା ରନ୍ଧା ହେବା। ଆଉ ଏଇଟା ମା ଘରର୍ ଭିଡ଼ିଓ ଥିଲା। କେତେଟା ଭିଡ଼ିଓ ମୁଇଁ ବନେଇଥିନି, ବାକି ଅପଲୋଡ଼ କରି ନାଇଁ ହେଇ ସେ ଭିଡ଼ିଓ ମାନେ। କାଁ କରି ବୋଇଲେ ସେନ ଦେଖ ଯାତ୍ରା ହଉଥିଲା, ଦେଖି ଦୁଖା ଯାଉଁ, ଖାଲି ଭିଡ଼ିଓଟା କରିଦିଏଁ, ଆଉ ଏଡ଼ିଟିଂ ଫେଡ଼ିଟିଂ କରି ନାଇଁ ହୁଏ। ଆଉ ଛୁଆମାନେ ବି ଦେଖିଦିଅନ୍ ବୋଇଲେ ହଁ ଦେଖୁଛନ୍ ତ ଦେଖୁନ୍ ବୋଇଲେ, ଆର୍ ସର୍ଟ ଭିଡ଼ିଓ ଗୁଟେ ଗୁଟେ ଖାଲି ମୁଇଁ ଛାଡ଼ି ଦଉଥିନି। ତ ପାଖେ ମିଲସି ବି ଇନ, ଆଗରୁ ତ ନାଇଁ ମିଲୁଥିଲା, ମିଲସି, ବାକି ଆମେ ଟିକେ ଘରଟା ପସନ୍ଦ କରସୁଁ ବେଶୀ କିନି, ଘରେ ବନାଲାଟା, ତ ହେଥିର୍ଲାଗି ହେଟା ବନେଇ ଦଉଛେଁ। ନାହେଲେ ପାଖେ ବି ଦୁକାନ୍ ଅଛେ, ଆଲୁଚପ୍, ସିଙ୍ଗଡ଼ା, ବରା, ପୁରୀ, ଯିଏ ଯେନ୍ଟା ଖାଇବେ ଆନି ବି ଆଏସି। ଅମନ ଟିକେ ନାଇଁ ବୁଝେ କିନି, ଯାଇକିରି ଆନି ଉନା ବି ଆଏସି। ବାକି ମୁଇଁ ସମସ୍ତଙ୍କର୍ ଲାଗି ଘରେ ବନେଇ ଦେସି ଯେନ୍ତା, ଆଜି ବି ହେନ୍ତା ବନେଇ ଦଉଛେଁ। ଆଉ ଚାଲୁନ୍ ସାଙ୍ଗମାନେ, ସାଙ୍ଗେ ଥାଉନ୍, ଆଗକେ ଆଗକେ ମୁଇଁ ସବୁ ସେୟାର କରୁଛେଁ। ଆଉ ଇ ଜାଗାରେ ମୁଇଁ କାଣା ଦେଖାମି ବୋଇଲେ, ଶାଢ଼ୀଟେ ଆନିଛେଁ ମୁଇଁ, ଦେଖାମି। ସମ୍ବଲପୁରୀ ଶାଢ଼ୀଟେ ଆନିଛେଁ, କମ୍ ଦାମ୍‌ର ହେଲେ ବି ବହୁତ ସୁନ୍ଦର ଦିଶୁଛେ ଶାଢ଼ୀଟା। ବୋଇଲେ ଦେଖିଥିଲି ମୁଇଁ, ବୋଇଲେ ହେଟା ବାପାକେ ନେଇକିରି ଗଲି ଆର୍ ଘିନିକିରି ଆନ୍‌ଲି। ତ ଇହାଦେ ଇଟା ସରିଲେ ରନ୍ଧା ବଢ଼ା କର୍ମୁ। ରନ୍ଧା ବଢ଼ା କରି ସାରିଲା ପରେ ଆମେ ଯିମୁ, ଦୁକାନ୍ ଟିକେ ଯିବାର୍ ଅଛେ। ତ ସାଇଲା ଉତରୁ କିନି ମୁଇଁ ଯାଉଛେଁ ଟିକେ ବାରି ଆଡ଼କେ। ଟିଫିନ୍ ଟୁଫନା ସବୁ ସଇଲା ଆର୍ ଚାଲୁନ୍ ମାର୍ ବାରି ଟିକେ ଦେଖମା, କେନ୍ତା କେନ୍ତା କାଣା କାଣା ଜଗେଇଛେ କାଣା ଯେ। ଆଉ ଇଟା ଥିଲା ଭାଜି ଶାଗ୍ ଆଉ ସୁର୍ସୋ ଶାଗ୍, ଚଟନି ପତର୍, ବାଇଗନ୍, ମିର୍ଚା, କାଣା କାଣା ଏନ୍ତା ଜଗେଇଛେ କେଥିଟି। ତ ସୁର୍ସୋ ଶାଗ୍ ମତେ ଭଲ୍ ଲାଗ୍ସି ବୋଇଲେ ମୁଇଁ ହେଟା ସୁର୍ସୋ ଶାଗ୍ ତୁଲି ଯାଇଥିନି। ସୁର୍ସୋ ଶାଗ୍ ଦୁରା ତୁଲସି ବୁଆ ବୋଇଲି, ଆର୍ ସୁର୍ସୋ ଶାଗ୍ ନ ତୁଲିଛେଁ। ଯେତେ ଥିଲା 2-3 ଦିନ୍ ତକ୍ କିନି ଆମେ ତୁଲିକରି ଖାଇଦେଲୁ। ଆଉ ଭାଜି ଶାଗ୍ ହେଟା ଛୋଟ୍ ଛୋଟ୍ ଅଛେ, ଫିର୍ ବି ଲସ୍ ଲସ୍ ହଉଛେ। ଇଟା ତାକର୍ ପାତଲଘଣ୍ଟା ଗଧରେଇ ଗଧରେଇ ବି ଆସ୍ଲାନ। ଇଟା ବାଇଗନ୍ ସବୁ ତୁଲି ଦେଇଛେ, ମାକଡ଼ ଆସିଥିଲେ କିନି ବୋଇଲେ ତୁଲି ଦେଇଛେ। ଏନ୍ତା ଛୋଟ୍ ଛୋଟ୍ କଷି ମାନେ ଖାଲି ଅଛେ। ଏତ୍କିରି ଏତ୍କିରିଟା ବାଇଗନ୍ ଅଛେ। ତ ପଲେଇ ଆସ୍ନୁ ବାରି ଆଡ଼ୁ। ଇଟା କୁଲୁଥ୍ ଦାଲ୍ ରନ୍ଧା ହେଲା, ଫୁଲକୋବି ଆଉ ସୁର୍ସୋ ଶାଗ୍‌କେ ରାନ୍ଧିଦେଲି। ଆଉ ମାକଡ଼ ଯେତେ ଆସିଛନ୍। ଦେ, ଧାର୍ ଘା କଇନି। ଦେ, ଧାର୍ କଇନି ତ ଖା। ହଗୋ, ଇଆଡ଼େ କିଏ ଖେଦୁଛ ରେ? ଏ ନାଇଁ ଘୁଚ ରେ, ଯାଇ ଦିଅ। ସେ ଛେକଲେ ନ ସେମାନେ ଫେର୍। ହଗୋ କାକା। ଏ ଯାଉଛନ୍ ହାଣେ, ଯାଇ ଦେ ନାଇଁ ଛନ୍। ଯାଇ ଦେ। ହେନେ ଠିଆ ହେଇଥା। ତ ଇଟା ଆମେ ଚାଲଲୁ ଦୁକାନ୍ କପଡ଼ା ନେଇ, ଆଉ ପହଞ୍ଚି ବି ପଲୁ ଦୁକାନ୍‌କେ, ଆଉ ଘିନି ଘୁନା କରି ଇଟା ପଲେଇ ଆସୁଛୁଁ ଗୁଟେ ହୋଟେଲ୍‌କେ। ହୋଟେଲ୍‌ରେ ଇଟା ଖାନା ପିନା ଟିକେ କର୍ମୁ। କାଣା କାଣା ମୁଇଁ ମାଲପୁଆ ଆରୁ ଖାଇଲି, ବଢ଼ିଆ ବନାସନ୍। ତ ଇଟା ପଲେଇ ଆଇଛୁଁ ଘରକେ, ଆରୁ ମା ରାନ୍ଧୁଛେ ଇଟା ମଟନ୍ ରାତିରେ। ଆଉ ମା ଘରକେ ଆସ୍ଲେ ଇଟା ଆଲୁ ରଖିଛେ ତେଲେ ଛାନିକରି। ମା ଘରକେ ଯଦି ଆସ୍ବ, କାମ୍ କଲେ କେତେ, ନାଇଁ କଲେ କେତେ, ବୁଲୁଥିବ କେନ୍ଟା କେତେବେଲେ ଛେଇ ଛୁଆ ଟିକେ ହେଲେ ବି ପଟଲା। ଆଉ ଏଟା ତାର୍ ମଟନ୍ ରାନ୍ଧୁଛେ, ଚୁହ୍ଲାରେ ବାହାରେ ରାନ୍ଧୁଛେ। ତ ମା ଘରେ ହେନ୍ତା ଆଏ, ବୁଲି ବୁଲା କରି ଖାଇଦେଲେ ପଟୁଛେ, କାମ୍ କଲେ କେତେ, ନାଇଁ କଲେ କେତେ, କିଛି ବି କିହେ ନାଇଁ ଧରନ୍, କିଏ କାମ୍ କର୍ ବଲବାର୍ ଲାଗି ବି ନାଇଁ ଥାନ୍। ହେନ୍ତା ଯେନ୍ 2-4 ଦିନ୍ ଯିବ ତ ପୁରା ମଜା ମସ୍ତିରେ କଟି ଯାଏସି। ଇଟା ତାର୍ ମଟନ୍ ଫୁଲ୍ ରେସିପି ଦେଖାମି ବୋଲିଥିଲି, ନାଇଁ ହେଲାନ ଦେଖେଇ। ଆଉ ହେଇ ହେଇ ଆସ୍ଲାନ କାଁ ସେ ଆଲୁ ହେଟା ତେଲେ ଛାନିକି ରଖିଥିଲା। ଆଉ ତାପରେ ପକେଇଦେଲା, ସେଇଟା ରାନ୍ଧ୍ଲା, ଭାତ୍ ରାନ୍ଧ୍ଲା ଚୁହ୍ଲାରେ ଆଉ ମଟନ୍ ବି ରାନ୍ଧ୍ଲା। ଆଉ ଗ୍ୟାସ୍ରେ ଫେରୁ ଯେ ମଟନ୍ ନାଇଁ ଖାଏ, ତାର୍ ଲାଗି ଚିକେନ୍ ରନ୍ଧା ହେଇଛେ। ଇଟା ଦେଖୁନ୍, ଚିକେନ୍ ରାନ୍ଧି ଦେଇ ସାରିଛେ। ତାପରେ ଇଟା ହେବା ପୁରୀ ଛନା ହଉଛି। ମୁଇଁ ବିଲକୁଲ୍ ବି କିଛି ନାଇଁ କରି, ଖାଲି ମୁଇଁ ଭିଡ଼ିଓ କରୁଥାଏନ। ମୁଇଁ ଦୁକାନରୁ ଆସ୍ନି ଆଉ ଭିଡ଼ିଓ କରୁଥାଏନ। ଆର୍ ଭାତ୍ ରନ୍ଧା ହେଇଛେ, ବାକି କମ୍ ରନ୍ଧା ହେଇଛେ। ସବୁ ଲୁକେ ପସନ୍ଦ ନାଇଁ କରନ୍ କିନି ରାତିରେ। ଇଟା ସନ୍ଧ୍ୟା ବେଲର୍ ଭିଡ଼ିଓ ଥିଲା ବେଲେ ରାତିରେ ଇଟା ସେଟା ଖାଇକିରି ପସନ୍ଦ ନାଇଁ କରନ୍ ଭାତ୍ ଯୁଡ଼େ। ମୋର୍ ମା ତ ଖାଏସି, ଭାତ୍ ଖାଏବା ସେ। ତ ହେଥିର୍ଲାଗି ଯେତେ ଲୋକ୍ ବି ଖାଏବେ ପୁରୀ, ଆଉ ଯିଏ ଖାଏବା ଭାତ୍ ଖାଏବା, ହେଥିର୍ଲାଗି ସବୁ କରାହେଇଛେ। ଆଉ ଏତ୍କି ପୁରୀଟା ଛାନିକିରି ମୋର୍ ମା ରଖିଦେଇଛେ, ଆଉ ମୁଇଁ ବୁଲି ବୁଲି ଭିଡ଼ିଓ ନ କରୁଛେଁ। ତ ମୁଇଁ ମୋର୍ ଶାଢ଼ୀ ଦେଖଉଛେଁ। ଆଉ ଇଟା ଥିଲା ମୋର୍ ଶାଢ଼ୀ, କମ୍ ଦାମ୍ ବି ନାଇଁ ସେ, 2500। ଆଉ ଏ ଶାଢ଼ୀଟା ମୋର୍ ମନ୍କେ ଯାଇଥିଲା ବୋଲେ ଆନ୍ମି ବୋଇଲି। ଆଉ ଇଟା ଥିଲା ଶାଢ଼ୀ, କେନ୍ତା ଲାଗୁଛେ ଯେ କହେବେ। ଆଉ ଆଜିର ବ୍ଲଗ୍ଟା ଇନ ମୁଇଁ ଏଣ୍ଡ କରୁଛେଁ। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଦାମ୍ କମ୍ ହେଲେ ବି କିନି ବହୁତେ ସୁନ୍ଦର ଲାଗୁଛେ। ଡବଲ୍ ଧଡ଼ି ବର୍ଡ଼ର୍, କୁଞ୍ଚ ଜାଗାରେ ରହେବା, ଆର୍ ବାକି ଜାଗାରେ ପ୍ଲେନ୍ ରହେବା, ଗୁଟେ ଧଡ଼ି ରହେବା। ମସ୍ତ ଲାଗୁଛେ ପୁରା ଦେଖବାର୍ ଲାଗି। ଆଜିର ବ୍ଲଗ୍ଟା ଇନ ମୁଇଁ ଏଣ୍ଡ କରୁଛେଁ, ରହେଲି, ଦେଖା ହେମା ନେକ୍ସଟ ଭିଡ଼ିଓରେ।